ହ୍ୟାଲୋ ଗାଇସ୍, କେନ୍ତା ଅଛ ସବେ? ଆଶା କରୁଛେଁ ବହୁତ ବଢ଼ିଆ ଥିବ। ମୋ ନାଁ ହଉଛେ ଆରମ ବାବା, welcome to my mini vlog. ପାନି କେତେ ଭରି ଯାଇଛେ ଦେଖି ପାରୁଥିବ। ଏଟା ଅଧା ଯାଉଛନ୍, ଆଠୁଏଁ ଆଠୁଏଁ ଅଛେ ପାନି। ଗାଇସ୍, ଇଟା ମୁଇଁ ଡ୍ୟୁଟି ଯାଉଥିଲି ହେଲା, ଦେଖି ପାରୁଥିବ ଗୁଟେ ଯାଉଛେ, ଏଟା ଚାଲି ଚାଲି, ଆଠୁଏ ପାନି ଅଛେ। ଆଉ ମୁଇଁ କେନ୍ତା ଜାଗାନେ ଅଛେ ଆପଣମାନକୁ ଦେଖଉଛେ। ଇନେ ଗୁଟେ ମେସିନ୍ ବାଗିରଟେ ଅଛେ, ଇନେ ଛାୟା ବାଗିର ଅଛେ ହେଲା, ଏଠାନେ ମୁଇଁ ବସିଛେଁ। ଆଉ ହଠାତ୍ ତାମାନେ ପାଏନ୍ ବର୍ଷଲା, ଆସୁଥିଲି ଆଉ ଦେଖି ପାରୁଥିବ ଏଟା ପୁରା ଭରି ଯାଇଛେ, ଏଟା ପାଏନ୍ ବର୍ଷୁଛେ ପୁରା। ଏବେ ଏବେ ପୁରା ଚାଲୁ କଲା ଗାଇସ୍। ଆମେ କେନ୍ତା ଜାଗାନେ ଅଛେଁ ଦେଖ, ଏଟା ପ୍ଲାଷ୍ଟିକ୍ ବାଗିରଟେ ରଖା ହେଇଛେ, ମାନେ ଏଥି ସ୍ଲାବ୍ ନେଇକରି ଆସି ତ, ତାର ଉପରେ ବସିଛେଁ। ଏଟା ଚଲବାର୍ ନି, ଏନେ ଏକା ଲକ୍ କରାହେଇଛେ, ଆଗଦି ଯାଏନି କି ପରଦି ଯାଏନି। ବୁଝି ପାରୁଥିବ। ବର୍ଷାରେ କାଏଁ କରବ ହେଲେ ଗାଇସ୍, ହଠାତ୍ ବର୍ଷା ହେଇଯାଉଛେ, ଚାଷ୍ ବାସ୍ ବି ବହୁତ ବରବାଦ ହେଇଯାଉଛେ, ଇଆଡ଼େ ପୁରା ସବୁ ବୁଡ଼ି ଯାଇଛେ। ରାତି ସାରା ବର୍ଷୁଛେ, ଦିନ ସାରା ବି ବର୍ଷୁଛେ। ଆମର ଓଡ଼ିଶାରେ ଯେ ଖରା ଦଉଛେ, ଇଆଡ଼େ ତ ପୁରା ଲଗାତାର ବର୍ଷୁଛେ। ଟିକେ ଛାଡ଼ୁ ଆଉ ଯିବି ଫେର୍। JCB ଗାଡ଼ିଟେ ଆସୁଛେ ଗାଇସ୍, ଦେଖ। ଅଧା ପିଲାମାନେ ଅଛନ୍ ଏନେ, ବୁଲେଟ୍ ଟ୍ରେନ୍ ପୁଲର୍ ତଲେ। ହେଲେ ବି ଟିକେ ଟିକେ ଭିଜୁଥିବେ। ଏନେ ଏଟା ଗେଣ୍ଟ୍ରି ଚଲସି, ବଡ଼ ଗେଣ୍ଟ୍ରିଟା, ଯେନ୍ଟା କି ଗାଇସ୍ ଉପରକେ ଉଠାସି ସ୍ଲାବ୍ ମାନେ, ପିଲର୍ ଉପରକେ। ଏ ପିଲାକେ ମଜା ଲାଗୁଛେ, ଖେଲୁଛେ। ଆଉ ଜଣେ ଇଆନୁ ଆସୁଛେ ଛକା ଧରିକରି, ପାଦେ ଉପରେ ପାନି ହଉଛେ। ଆଉ ମୁଇଁ ଅଛେଁ ନେ ଏନ୍ତା ଜାଗାନେ ଅଛେଁ, ଦେଖ ଏଟା। ଆଉ ନେ ସ୍ଲାବ୍ ନେଇକରି ଆଏସି ଯେ, ନୁ ହେ ଗେଣ୍ଟ୍ରି ଉଠାସି, ଆଉ ତଲେ ରଖସି, ଏନ୍ତା ଶୁଆସି ଆଉ ଇନେ ଲଗାସନ୍, ଆଉ ଉପରକେ ନେସି। ଗାଇସ୍, ଛତା ନି ଘିନି ମୁଇଁ, ଛତା ଘିନି ଯିବାର୍ ଲାଗି ବି ଟାଇମ୍ ନି। ଟାଇମ୍ ଅଛେ ଯେ ବାକି କେନ୍ ଆଡ଼େ ହେଲେ ଭିଜି ଲାଗୁଥିବ ବର୍ଷାନେ। ଯାଇଥିବ ଯଦି ଭିଜି ଗଲେ ମୁସ୍କିଲ୍ ହେ ନା, ଜର୍ ତ ପାନବ, ବାହାର ଆଡ଼େ ରହୁଛ ବୋଇଲେ ନିଜର ଶରୀରକେ ବି ଧ୍ୟାନ ଦେବାର୍ କେ ପଡ଼ବା। बढ़िया सेफ्टी। हाँ, आ रहा था, अचानक बारिश हो गया, रुक गया, अभी जाऊंगा फिर। ତ ଚାଲ ଗାଇସ୍, ଛାଡ଼ଲା ଟିକେ। ଇଟା କାଲିକା ଦେଇଛନ୍ ଇ ବୁଟ୍ଟା କହ ତ, ପାଏନ୍ରେ ନି ଭିଜେ ବୋଲିକିରି ଗୋଡ଼ଟା। ତ ଚାଲ, ମୁଇଁ ବାହାରିଲି। ଏବେ ପାଏନ୍ ଦେଖ ଇଆଡ଼େ ନଏଦ୍ ବାଗିର୍ ଫୁଲ୍ ଅଛେ। ବୋଲେ ପଞ୍ଚିଂ କରିକେ ଲାଗ୍ବା। ହେନେ ଗୁଟେ ଗାଡ଼ି ଅଛେ ଗାଇସ୍, ଦେଖି ପାରୁଥିବ, ଅଧା ଚକା ବୁଡ଼ି ଯାଇଛେ ପୁରା, ଆଗାଡ଼ର ଆଉ ପଛ୍ ଆଡ଼। ଇ ଗାଡ଼ିଟା ଗାଇସ୍ UPରେ ଥିଲା, MSV। ଆମେ ପହେଲା ଯେନେ କାମ କରୁଥିନୁ ମିରଟରେ, ଦିଲ୍ଲୀରେ କନ, ହେନେକା ଥିଲା। ପହେଲା ଗାଇସ୍ ମୁଇଁ ଦିଲ୍ଲୀରେ କାମ କରୁଥିଲି, ତାମାନେ ମିରଟରେ। ମିରଟରୁ ଦିଲ୍ଲୀ ଯା ବନୁଥିଲା ମେଟ୍ରୋ, RRTSରେ। ତାପରେ ହେନୁ ଇନକେ ପଠେଇଦେଲେ ଗୁଜରାଟ, ବୁଲେଟ୍ ଟ୍ରେନ୍। ଏଟା ବଡ଼ ପ୍ରୋଜେକ୍ଟ ହେ, ଅହମଦାବାଦରୁ ତାମାନେ ମୁମ୍ବାଇ ଯାଏ। ତ ଚାଲ, ପହଞ୍ଚିଲେ ଦେଖଉଛୁ। ଗାଇସ୍, ଫାଇନାଲି ଏଟା ମୁଇଁ ପହଞ୍ଚି ଗଲି କମ୍ପାନୀ।